ପର୍ପଲ କଲର, ଲାଇଟ କଲର ଆଉ ମେହେନ୍ଦି କଲର କମ୍ବିନେସନ ରେ ଅଛି। ପିନ୍ଧଲେ ତ ଏଇଟା ଗୁଟେ ମସ୍ତ ଲୁକ୍ ଆସବା। ଏଇଟା ତ ସବୁବେଲେ ଡିମାଣ୍ଡ ରେ ଥିସି ନା। ଭିଡିଓ ଷ୍ଟାର୍ଟ କଲା ବେଲେ ଇ ଶାଢୀଟା ବହୁତ ଡିମାଣ୍ଡ ଥିଲା। ଆଜି ତ ଆପଣ ମାନଙ୍କର ଲାଗି ପୁରା ସାବିତ୍ରୀ ସ୍ପେଶାଲ, ପୁରା ନୂଆ ନୂଆ କଲେକ୍ସନ ବାରି ବାରି ଅନା ହେଇଛେ। ଜାଗର ଡିଜାଇନ ଉପରେ ଅଛେ ନା? ଅଛି। ସିଙ୍ଗଲ ଧଡ଼ିରେ ଆସବା, ମାଛ ଧଡ଼ି, ତିନ ଲାଇନ ସବଟା ଆସବା। ଏଇଟା ଆଗୁ ଥାନ ଶାଢୀରେ ଆସେ। ଥାନ ଶାଢୀରେ, ଇହାଦେ ମାଛ ଧଡ଼ିରେ ଦେଇଛି। ଏଟା ସିଙ୍ଗଲ ଧଡ଼ିରେ ଆସବା, ତିନ ଲାଇନ ସବଟା ଆସବା। କେନ୍ତା ୟୁନିକ ଡିଜାଇନ ଟେ ଅଛେ। ଏଇଟା ଗୁଟେ ନୂଆ କଲର ଟେ ଆସିଯାଇଛି ନା? ୟୁନିକ ଡିଜାଇନ ସାଙ୍ଗେ ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, 3D pattern. ଏଟା ତ ବହୁତ ଚଲିଥିଲା ଆର ଭିଡିଓରେ। ଅଛି, ଆପଣ ମାନେ ବହୁତ ଡିଜାଇନ ଦେଖିଥିବେ, ଏଇଟା ଗୁଟେ ବାକି ବହୁତ ସୁନ୍ଦର ଡିଜାଇନ ଟେ ଆସିଗଲା ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ଏଇଟା ଆମେ ଆସି ଯାଇଛୁ ସରସ୍ୱତୀ ହ୍ୟାଣ୍ଡଲୁମ୍ କେ। ନମସ୍କାର। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆଜି ସାବିତ୍ରୀ ଲାଗି ଦେଖମା। ହଁ। ଲେକିନ୍ ସଭେ ତ ବଡ ଶାଢୀ ନେଇ ନାଇଁ ପାରନ୍, ହେଥିଲାଗି ଛୋଟ ଶାଢୀ ନ ନେଇକିନା ବଡ ଶାଢୀ ତକ୍ ସବୁ ଦେଖମା। ସବୁ। ବିହାଘର ଲାଗି ବି ଆସଲେ ସବୁ ମିଲିଯିବା, ସବୁ ତ ଅଛେ। ସବୁ ବିହାଘର ସବୁ ସେଟଅପ୍ ମିଲିଯିବା, ଲୁଙ୍ଗି, ଗାମଛା, ସବୁ ମିଲିଯିବା। 200 ବାଲା, 300 ବାଲା ଶାଢୀ ଆମେ 500 ରୁ ଷ୍ଟାର୍ଟ କରିଦେମା। ଥିଲା 500 ରେ ଏମ୍ବ୍ରଏଡରୀ ୱାର୍କ ରେ ନା? Embroidery work. ଏଇଟା ଆଗୁ ପ୍ଲେନ ଆସୁଥିଲା, ଏବେ ଏମ୍ବ୍ରଏଡରୀ ୱାର୍କ ଦେଇ ଦଉଛେ। ଏଇଟା ହଉଛି ତାର ଆଞ୍ଚଲଟା, ଦେଖିଦଉନ୍, ଆଞ୍ଚଲରେ ବି ଏମ୍ବ୍ରଏଡରୀ ଛୋଟ ଛୋଟ ପଡ଼ିଛେ ନା? ହଁ। ଆଉ ଏଇଟା ହଉଛି ତାର ଫୁଲ ବଡିଟା। 500। ଏଟାର କଲର ଅପସନ ମାନେ ଆସିଯିବା। ହଁ, ସବୁଥିର କଲର ଅପସନ ମାନେ ମିଲିଯିବା ନା? ମିଲିଯିବା। ଖାଲି ଆମେ ଗୁଟେ ଗୁଟେ ପିସ୍ ଦେଖେଇଦେମା। ହଁ। କଲର ଅପସନ ମାନେ ଫଟୋ ମାଗିଲେ ଦେଇଦେମା। ଭିଡିଓ ଲମ୍ବା ହେଇଯିବା ବୋଲି ଗୁଟେ ଗୁଟେ ଦେଖିଦେମା, ବାକି କଲର ଅପସନ ମାନେ ସବୁ ମିଲି ଯାଉଛି। ଫଟୋ ମାଗିଲେ ମିଲିଯିବା। ଏଇଟା ହଉଛି ତାର ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହୁଛି? 700 ପଡବା। 700 ଟଙ୍କାରେ ଏଇଟା ଆସି ଯାଉଛି। ଏଟାର ବି କଲର ଅପସନ ମିଲିଯିବା। ଏଇଟା ସାଇନିଂ ମସ୍ତ ଆଉଛି, ଦେଖୁନ୍। ସାଇନିଂ ଆସୁଛି। ଏଇଟା ହଉଛି ଆଞ୍ଚଲଟା ତାର। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 1000 ଟଙ୍କା ପଡବା। 1000 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ ରେଡ କଲର ରେ ବହୁତ ବଢିଆ ଲାଗୁଛି। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହିବା? 1300 ଆସବା। 1300 ଟଙ୍କାରେ ଏଇଟା ଆସି ଯାଉଛି। ଏମ୍ବ୍ରଏଡରୀ ୱାର୍କ ରେ ନା? ମାଛ ବର୍ଡର ବାଲା ଦେଖୁନ୍। ଏଇଟା ହଉଛି ଫୁଲ ବଡିଟା, ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଉ ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଆଉ ତାର ପ୍ରାଇସ୍ ଟା କେତେ ପଡୁଛି? ଏଇଟା 1400 ଆସବା। 1400 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛି। 1700 ରେ ଆସବା ଦେଖୁନ୍। ଏଇଟା 1700 ଟଙ୍କାରେ। ଏଇଟା ବି କଲର ଅପସନ ଆସି କଲର ଅପସନ ଆସିଯିବା, ଦେଖେଇ ଦଉଛେ, ଯେନ୍ଟା ବି ପସନ୍ଦ ଲାଗବା ଟିକ୍ ମାରିଦେବେ ଆଉ ହ୍ୱାଟ୍ସଆପ ରେ ପଠେଇଦେବେ ବେଲେ ଆମେ ଫୁଲ ଫଟୋଟା ଦେଇଦମୁ। ମଝି ଡିଜାଇନ ଟା ଟିକେ ଟିକେ ଚେଞ୍ଜ ହଉଛି ନା? ଟିକେ ଚେଞ୍ଜ ଅଛି। ନାହେଲେ ସବୁ ଏଇଟା ଉପର ତଳ ସବୁ ସେମ ରହୁଛି। ସମାନ ଅଛି। ଆଉ କଲର ଅପସନ ମାନେ ଆସି ଯାଉଛି। ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନ ଅଲଗା ଅଲଗା କଲର ରେ ଆସି ଯାଉଛି। ଦେଖୁନ୍, ଏଇଟା ଗୋଟେ, ଏଇଟା ବି ସେମ 1700। ହଁ, 1700। ମେହେନ୍ଦି କଲର ଆଉ ରେଡ କଲର କମ୍ବିନେସନ ରେ ନା? ଏଇଟା ଗୋଟେ ଦେଖୁନ୍, ୟେଲୋ କଲର, ବ୍ଲାକ ରେ ଆସବା। 1700 ଟଙ୍କାରେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍। ଏଇଟା 1800 ରେ ଆସିଯିବା। ଏଇଟା 1800 ଟଙ୍କାରେ, ବର୍ଡର ବାଲା ଡିଜାଇନ ଅଛି ନା? ଏଇଟା ହଉଛି ଛୋଟ ଛୋଟ ପ୍ରିଣ୍ଟ ଉପରେ, ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଟାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ଫୁଲ ବଡିଟା। ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା, ଏଟାର ପ୍ରାଇସ୍ ଟା 1800। 1800 ଆସବା। ଏଇଟା ବି ସାଇନିଂ କଲର ଅପସନ ମାନେ ଆସିଯିବା। ଏଇଟା ବି କଲର ଅପସନ ରେ ଆସିଯାଉଛି, ହେଇ 1800 ଟଙ୍କାରେ। 1800 ରେ ଆସିଯିବା। ଦେଖୁନ୍ 1800 ର କଲେକ୍ସନ, କେତେ ବଢିଆ ବଢିଆ ଡିଜାଇନ ଆସିଯାଉଛି ଯେ, ଆଉ କଲର ମାନେ ବି ବହୁତ ବଢିଆ ବଢିଆ ଆସୁଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା କଫି ଆଉ ୟେଲୋ ରେ ଅଛି। କଫି ୟେଲୋ ରେ, ଏଇଟା ବି 1800। 1800 ରେ ଆସିବା। ଏଇଟା ଗୋଟେ ଦେଖୁନ୍। ଏଇଟା ଅରେଞ୍ଜ ଆଉ ଗ୍ରୀନ ରେ ଆସିଯିବା। ଏଇଟା ବି 1800। ଏଇଟା ଯେନ୍ଟା ଟିକ୍ ମାରବେ ବେଲେ ଫୁଲ ଫଟୋଟା ଦେଇଦମା। ହଁ, ଏଇଟା ଗୋଟେ ଆସିଗଲା ଦେଖୁନ୍, ବକ୍ସ ପ୍ୟାଟର୍ନ ଉପରେ, କମ୍ପ୍ୟୁଟର ଶାଢୀ ନା? ହଁ। ଏଇଟା ଆଞ୍ଚଲଟା ଦେଖିଦେମା ତାର। ଏଇଟା ହଉଛି ଆଞ୍ଚଲଟା ଆଉ ବଡି ଡିଜାଇନ ପୁରା ସେମ ରହୁଛେ। ଏଇଟା ମେହେନ୍ଦି କଲର ରେ ଅଛି, ବ୍ଲୁ କଲର କମ୍ବିନେସନ। ଏଇଟା କେତେ ଟଙ୍କା ପଡୁଛି? ଏଇଟା ବି 1800 ଆସବା। ଏଇଟା ବି 1800 ଟଙ୍କାରେ ଆସି ଯାଉଛେ। ଏଇଟା ବି ତାର କଲର ଅପସନ ଆସିଯିବା। ଏଇଟା ଗ୍ରୀନ କଲର ରେ। ହଁ। ଏଇଟା ବି 1800। 1800। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଅଛି କଫି କଲର ରେ 1800 ଟଙ୍କାରେ। ଏଇଟା ଅଛି ରେଡ କଲର ରେ, ତାର କଲର ଅପସନ ମାନେ ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନ ଅଲଗା ଅଲଗା କଲର ରେ ସବୁ ଆସି ଯାଉଛେ। ଏଇଟା ଲାଇନିଂ ଲାଇନିଂ ହେଇକିନା ଅଛି। ଏଇଟା ବି ଅରେଞ୍ଜ ରେ ଗ୍ରୀନ। ସେମ 1800। ହଁ। ଏଇଟା ଗୋଟେ ଅରେଞ୍ଜ ରେ ବ୍ଲାକ। ଡିପ୍ ଅରେଞ୍ଜ ରେ ଅଛି। ଏଇଟା ଟିକେ ଲାଇଟ ଅରେଞ୍ଜ ରେ ଅଛି, ଦେଖୁନ୍। ହଁ। ଆଉ ଏଇଟା ଆସିଗଲା ୟେଲୋ କଲର ରେ। ଗ୍ରୀନ ରେ। ୟେଲୋ ଗ୍ରୀନ କମ୍ବିନେସନ ରେ ଅଛି, 1800 ଟଙ୍କାରେ ଏଇଟା। ଆସବା। ଏଇଟା ମଠା କଲର ରେ, ଏଇଟା ବି 1800 ନା? 1800 ଆସବା। ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ଚଉଡ଼ା ବର୍ଡର ଉପରେ ଅଛି ନା? ହଁ। ଏଇଟା ଗୋଟେ ଚଉଡ଼ା, ତାର ମାନେ କାମଟା ଚଉଡ଼ାରେ ଅଛି। ହଁ। ମେହେନ୍ଦିରେ ମେରୁନ। ମେରୁନ। ଏଇଟା ହଉଛି ତାର ଆଞ୍ଚଲଟା। ଏଇଟାର ପ୍ରାଇସ୍ ଟା କେତେ ରହୁଛି? ଏଇଟା 2800 ପଡବା। 2800 ଟଙ୍କାରେ ଆସି ଯାଉଛି। ବେବି ପିଙ୍କ ରେ ବ୍ଲୁ କଲର କମ୍ବିନେସନ। ଇଟା ହଉଛେ ତାର ଆଁଚଲଟା ଦେଖୁନ୍। ଇଟା ଆଁଚଲ ଆସବା। ଆଁଚଲଟା, ଆଉ ତାର ଫୁଲ ବଡିଟା ଟିକେ ଦେଖମା, ଇଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? 2700 ଆସବା। 2700 ଟଙ୍କାରେ। କମ କମ ପ୍ରାଇସରେ କେତେ ସୁନ୍ଦର ସୁନ୍ଦର ଡିଜାଇନ, ବଢିଆ ବଢିଆ କଲର ଅଛି ଦେଖୁନ୍। ଏଟା ଡବଲ ଦେଖା ହେସି, ଏଟା କି ଯେନ୍ ଷ୍ଟକ୍ ସରି ଯାଇଥିସି, ନୂଆ ଷ୍ଟକ୍ ଆଏସି, ହେଥିର୍ ଲାଗି ଡବଲ ଦେଖା ହେସି। କେନ୍ଥିର ଆଁଚଲ ଟିକେ ବି ଚେଞ୍ଜ ହେଇଯାଇଥିସି। ହଁ। ହେଥିର୍ ଲାଗି ଡବଲ ଦେଖା ହେସି। ହଁ। ଆଉ ତାର ପ୍ରାଇସଟା କେତେ ରହୁଛେ? 2700 ଆସବା। 2700 ଟଙ୍କାରେ। ଇଟା ଗୁଟେ ଦେଖୁନ୍, ଇଟା ଡବଲ ବର୍ଡର, ଡବଲ ମିଲନ ସପ୍ଟାରେ। ଇଟା ହଉଛେ ଆଁଚଲଟା ତାର, ଆଉ ଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା? ଇଟା 2800 ଆସବା। 2800 ଟଙ୍କାରେ ଆସି ଯାଉଛେ। ଦେଖୁନ୍, କେତେ କମ ପ୍ରାଇସରେ କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛି ଦେଖୁନ୍। ଆଜିର ଭିଡିଓକେ ବିନା ସ୍କିପ୍ କରିକି ଦେଖୁନ୍, ଫାର୍ଷ୍ଟରୁ ଲାଷ୍ଟ ତକ ଆପଣ ମାନଙ୍କୁ A to Z ସବୁ କଲେକ୍ସନ, ବେଷ୍ଟ ବେଷ୍ଟ କଲେକ୍ସନ ଦେଖା ହେବା ଆଜି। ଇଟା 2800 ଆସବା। ଇଟା ବି 2800 ଟଙ୍କା। 2800 ଆସବା। ତାର ବାଦ ଇଟା ଗୁଟେ ଆସିଗଲା ଦେଖୁନ୍। ଇଟା ବି ଗୁଟେ ବହୁତ ବଢିଆ ଡିଜାଇନଟେ ଅଛି ଦେଖୁନ୍। ବଡ ଶାଢୀର ଡିଜାଇନଟେ ଦେଇଛେ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଚକ୍ର ହିସାବେ ଦେଇଛେ। ଆଉ ଆଁଚଲଟା ଟିକେ ଦେଖମା। ଏଇଟା ହଉଛି ଆଁଚଲ ଡିଜାଇନଟା। ଏଇଟାର ପ୍ରାଇସଟା? ଏଇଟା 2800 ପଡବା। 2800 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, ଏଇଟା ଗୋଟେ ଗ୍ରୀନ କମ୍ବିନେସନ। 3D pattern ଉପରେ ଅଛି ନା? ଏଇଟା ହଉଛି ଆଁଚଲଟା, ତାର ସ୍ୱସ୍ତିକ ଡିଜାଇନରେ ଅଛି। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଇଟା ପ୍ରାଇସଟା? 2800 ଆସବା। 2800 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଆସିଗଲା, ଏଇଟା ବି 3D ପ୍ୟାଟର୍ନରେ ଅଛି। 3D ପ୍ୟାଟର୍ନରେ ଅଛି। ଏଇଟା ହଉଛି ତାର ଆଁଚଲ, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା? 2700 ଆସବା। 2700 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍। ପିଙ୍କରେ ରେଡ୍ କମ୍ବିନେସନ। ବେବି ପିଙ୍କରେ ରେଡ୍ କମ୍ବିନେସନ। ଆଁଚଲ ଆଉ ଏଇଟା ହଉଛି ଫୁଲ ବଡି। ଟେରାକୋଟା ଆଉ ପରଭା ଡିଜାଇନରେ ଅଛି ନା? ଡିଜାଇନରେ ଅଛି। ଆଉ ତାର ପ୍ରାଇସଟା କେତେ ରହବା? ଏଇଟା 2700 ଆସବା। 2700 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, ଡବଲ ବର୍ଡରରେ ଅଛି, ଡବଲ ବର୍ଡରରେ ପର୍ପଲ ପିଙ୍କରେ ଅଛି। ଏଇଟା ଗ୍ରୀନ କଲରର ଆଁଚଲ ନା? ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସଟା କେତେ ରହୁଛେ? 2900 ଆସବା। 2900 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଆସିଗଲା ଦେଖୁନ୍ 3D pattern ଉପରେ। 3D ପ୍ୟାଟର୍ନରେ ଏଇଟା ଗୁଟେ ବହୁତ ସୁନ୍ଦର କଲେକ୍ସନଟେ ଆସିଗଲା। ରେଡ୍ କଲର ଡିଜାଇନ ଚେଞ୍ଜ ଅଛେ ଦେଖୁନ୍। Light colour combination. ହେଥିର୍ ଲାଗି ଏଇଟା ଆମେ ଡବଲ ଦେଖେଇ ଦେସୁ ଶାଢୀ। ଇ କଲେକ୍ସନ ଡିଜାଇନ ଟିକେ ଟିକେ ଚେଞ୍ଜ ହଉଥିସି ଯେ। ଇ କଲେକ୍ସନଟା ବହୁତ ଚାଲସି ନାଇଁ କି? ବହୁତ ଚାଲସି। ଏଇଟା ହଉଛି ତାର ଆଁଚଲଟା ଦେଖୁନ୍। ଆଉ ତାର ପ୍ରାଇସ୍? 2800। 2800 ଟଙ୍କାରେ ଏଇଟା ଆସି ଯାଉଛେ। ଯେନ୍ ଶାଢୀ ବି ଯୁଡ଼ା କହବେ ବେଲେ ବି ମିଲିଯିବା। ଏଇଟା ସବୁ ଯୁଡ଼ା ଯୁଡ଼ା ଆସିଯିବା। ଯୁଡ଼ା ଯୁଡ଼ା। ଏଇଟା ଆଁଚଲ। ଏଇଟା ହଉଛି ଆଁଚଲ, ପାଟ ଡିଜାଇନର ପୁରା ଆଁଚଲ ଦଉଛି ନା? ଦେଇଛି। ଏଇଟା ହଉଛି ଫୁଲ ବଡି। ଏଇଟା ପ୍ରାଇସ୍ 2800। 2800 ଟଙ୍କାରେ ଆସି ଯାଉଛେ। ଦେଖୁନ୍, 3D pattern. ଏଇଟା ତ ବହୁତ ଚଲିଥିଲା ଆର ଭିଡିଓରେ। ଏଇଟା ବହୁତ ଚାଲିଥିଲା। ହଁ, ବହୁତ ଚାଲିଥିଲା। ଏଇଟା ହଉଛି ଆଁଚଲଟା ତ, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସଟା କେତେ ରହୁଛେ? 2800 ଆସବା। 2800 ଟଙ୍କାରେ ଆସି ଯାଉଛେ। ଦେଖୁନ୍, ସବୁ 3000ର କଲେକ୍ସନ, ମାନେ କେତେ ବଢିଆ ବଢିଆ କଲେକ୍ସନ ଆସୁଛେ 3000 ଭିତରେ। ଆସବା। ଏଇଟା ପିଙ୍କରେ ବ୍ଲୁ। ଏଇଟା ହଉଛି ଆଁଚଲ, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଇଟାର ପ୍ରାଇସଟା? ଏଇଟା ଆସବା 2900। 2900 ଟଙ୍କାରେ ଆସି ଯାଉଛେ। ଏଇଟା ପିଙ୍କରେ, ଏଇଟା ରାମା ଗ୍ରୀନ କଲେକ୍ସନ ଆସବା। ଏଇଟା ଡବଲ କଲର ଆସି ଯାଉଛେ ନା? ଡବଲ। ହଁ, ଏଇଟା ଡବଲ ଆସିଯିବ। ଦେଖୁନ୍, ଡବଲ କଲର ଆସୁଛେ, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ। ଆଁଚଲ ବି ଦେଖି ଦେଇଥାଉ। ଆଁଚଲ ବି ସେମ୍ ରହୁଛେ। ସେମ୍ ରହୁଛେ। ଆଉ ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ଜଲଦି ଜଲଦି ଅର୍ଡର କରୁନ୍। ବହୁତ ବଢିଆ ବଢିଆ କଲେକ୍ସନ ଆସିଛେ, ବହୁତ ଜଲଦି ଇନୁ ଷ୍ଟକ୍ ଆଉଟ ହେଇଯାଉଛେ। ତାର ବାଦ ଏଇଟା ଗୁଟେ ଆସିଗଲା ଗାଜର କଲରରେ ନା ଏଇଟା? ହଁ। ଇଏ ଗୁଟେ ମସ୍ତ ଲାଗୁଛେ ଦେଖୁନ୍, ଡବଲ ବର୍ଡର ଉପରେ ଗାଜର କଲରରେ କେତେ ସୁନ୍ଦର ଡିଜାଇନଟେ ଯେ। ଏଇଟା ହଉଛି ଆଁଚଲଟା, ଏଇଟା ସେ ଡବଲ ବର୍ଡର ମିତାଲ ଆଁଚଲ ଅଛି। ଡବଲ ବର୍ଡର ଲେଖିନା ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍ 3000 ପଡବା। 3000 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଆସିଗଲା ଉତ୍କଳ ଲକ୍ଷ୍ମୀରେ ଦେଖୁନ୍। ସିଙ୍ଗଲ ବର୍ଡରରେ ଉତ୍କଳ ଲକ୍ଷ୍ମୀ, ଏଇଟା ଗୁଟେ ବହୁତ ବଢିଆ କଲେକ୍ସନଟେ। ଏଇଟା ହଉଛି ତାର ଆଁଚଲଟା ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ତାର ବାଦ ଆମେ ଦେଖିଦେମା, ଏଇଟା ଗୁଟେ 3D pattern ଉପରେ। ଏଇଟା ତ ସବୁଥର ଦେଖା ହେସି। ଏତାର ରେଟ୍ ଆଗରୁ କମି ଯାଇଥିଲା ବେଲେ ସେ ରେଟ୍ ନାଇଁ ଭାବବେ। ହଁ। ପୁରା ସବୁବେଲେ ନୂଆ ଭିଡିଓ ଦେଖିବେ, ଯେନ୍ ରେଟ୍ ଥିବା ସେ ରେଟ୍‌ରେ ହିଁ ମିଲବା। ହଁ। ଏଇଟା ଆସବା 3200 ପଡବା। 3200 ଟଙ୍କାରେ ଏଇଟା ଆସିଯାଇଛି ଦେଖୁନ୍। ତାର ବାଦ ତାପରେ ଦେଖମା ବ୍ଲାଉଜ ପିସ୍ ବାଲା ସବୁ। ବ୍ଲାଉଜ ପିସ୍ ବାଲା ଶାଢୀ ନା, ଏଇଟା ବିନା ବ୍ଲାଉଜ ପିସ୍‌ର ଦେଖୁଥିଲା। ଦେଖୁଥିଲା, ହଁ। ଏଇଟା ଗୁଟେ ଆସିଗଲା ବ୍ଲାଉଜ ପିସ୍ ବାଲା ଦେଖୁନ୍। ଏଇଟା ହଉଛି 3D pattern ଉପରେ ଏଇଟା ଆସିଗଲା। ଝୁଟି ଡିଜାଇନର ଅଛି ଆଁଚଲଟା। ବ୍ଲାଉଜ ପିସ୍ ବି ଆସିଯିବା। ଆଉ ତାର ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା? 4500। 4500 ଟଙ୍କାରେ ଆସି ଯାଉଛେ। ଏଟା ଲାଇଟରେ ଗ୍ରୀନ ଧଡ଼ି ଆସବା। ଏଇଟା ଲାଇଟ କଲରରେ ଗ୍ରୀନ କଲରର ବର୍ଡର ଅଛି। ଆଉ ଆଁଚଲ ବି ହେଇ ଗ୍ରୀନ କଲରରେ ଅଛି ନା? ଗ୍ରୀନ କଲର ଅଛି। ଆଉ ଏତାର ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସଟା? 4500 ଆସବା। 4500 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖିଦେମା ଦେଖୁନ୍। କଫିରେ ରେଡ୍ କମ୍ବିନେସନ ଦେଖୁନ୍। କଫିରେ ରେଡ୍‌ର କମ୍ବିନେସନ ଅଛି। ଇଏ ଗୁଟେ ବହୁତ ବଢିଆ ଲାଗବା ଦେଖୁନ୍, ପିନ୍ଧଲେ ତ ମସ୍ତ ଲାଗବା ଇ କଲେକ୍ସନଟା। ଏଇଟା ହଉଛି ତାର ଆଁଚଲଟା ନା? ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଫୁଲ ବଡିଟା। କଲର କମ୍ବିନେସନ ଦେଖୁନ୍, ଇ ଶାଢୀର ବହୁତ ବଢିଆ ଅଛେ। ଏଇଟା ବି 4500 ଆସବା। 4500 ଟଙ୍କାରେ ଆସି ଯାଉଛେ ବ୍ଲାଉଜ ପିସ୍ ସାଙ୍ଗେ। ଯେନ୍ଟା ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ ପଠାବେ, ହ୍ୱାଟ୍ସଆପ ନମ୍ବର ସ୍କ୍ରିନ ରେ ଶୋ ହଉଛେ। ଆଉ ଆମକୁ ଫୁଲ ଫଟୋ ମାଗଲେ ଫୁଲ ଫଟୋ ଦେଇଦେମୁ। ହଁ। ଆଉ ଯେତେ ଲୋକ ବି ଡରୁଛନ୍, ଡରବାର କିଛି ନାଇଁନ। ପହଞ୍ଚବାର ତ ଆମର ହିଁ ରିସ୍କ ହେ। ଆଉ କିଛି ବି ଟେନସନ ନେବାର ନାଇଁନ। ଆରାମ ସେ ଆପଣଙ୍କର ପାସକେ ପହଞ୍ଚି ଯିବା। ହଁ। ଏଇଟା ହଉଛେ ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ରାମା ଗ୍ରୀନ ରେ ରେଡ ର କମ୍ବିନେସନ, ଆଁଚଲଟା ରେଡ କଲର ରେ ଅଛେ। ପ୍ରାଇସ ଟା ଏଟା? 4500 ଆସବା। 4500 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏଇଟା ଗୋଟେ ଆସିଗଲା। ରେଡ ରେ ବ୍ଲୁ। ରେଡ ରେ ଟିକେ ବର୍ଡର ଚଉଡ଼ା ଦେଇଛି। ଏଇଟା ହଉଛେ ତାର ଆଁଚଲ, ଫାର୍ଷ୍ଟ ଦେଖିଦେମା ଦେଖୁନ୍। ଆଁଚଲଟା କେନ୍ତା ବଢିଆ ଦିଶୁଛେ ଦେଖୁନ୍। ଆଁଚଲଟା ତ ବହୁତ ସୁନ୍ଦର ଡିଜାଇନ ଟେ ଅଛି ଦେଖୁନ୍। ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସ ଟା କେତେ ରହୁଛେ? ଏଇଟା 4500 ପଡବା। ଏଇଟା 4500 ଟଙ୍କାରେ ଆସିଯାଉଛେ। ଆଉ ତାର ବର୍ଡର ବି ଦେଖୁନ୍, ପୁରା ଅଲଗା ଡିଜାଇନ। ପୁରା ଡବଲ ବର୍ଡର ଦେଇଛେ। ସବୁ ନୂଆ କଲେକ୍ସନ ହିଁ ଏ। ଏଇଟା ସବୁ ନୂଆ କଲେକ୍ସନ। ସାବିତ୍ରୀ ଲାଗି ସବୁ ନୂଆ କଲେକ୍ସନ ଆସିଛେ। ଏଇଟା ହଉଛେ ଦେଖୁନ୍, ପର୍ପଲ କଲର ରେ ପିଙ୍କ କଲର କମ୍ବିନେସନ। ଟେରାକୋଟା ଅଛି। ଫୁଲ ବଡି। ଏଇଟା ହଉଛେ ଆଁଚଲଟା। ଏଇଟା ବି 4500 ପଡବା। ଏଇଟା 4500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ। ବଡିଟା ରାଉଣ୍ଡ ଟେରାକୋଟା ରେ ଅଛି ନା? ହଁ। ଆଉ ଏଇଟା ହଉଛେ ଫୁଲ ଆଁଚଲଟା। ଏଇଟାର ପ୍ରାଇସ ଟା? ଏଇଟା 4700 ପଡବା। 4700 ଟଙ୍କାରେ ଆସି ଯାଉଛେ। ଲାଇଟ ଆଉ କଫି କଲର ରେ କମ୍ବିନେସନ ଅଛି। ଏଇଟା ଗୋଟେ ଅଫିସିଆଲ ପ୍ୟାଟର୍ନ ଟି ଆସିଗଲା ଦେଖୁନ୍। ପ୍ୟାଟର୍ନ ଅଛି। ଯାହାକି ଲାଇଟ କଲର ପସନ୍ଦ, ବହୁତ ବଢିଆ କଲେକ୍ସନ ଟି ଦେଖୁନ୍, ଏକ ନମ୍ବର କଲେକ୍ସନ ଟି ପୁରା ଅଛି। ପାଟ ଧଡ଼ିରେ ବି ଅଛି। ଆଉ ପାଟ ମିତାଲ ସାଇନିଂ ବି ତ ଆସୁଛି ପୁରା। ଆଉ ଏତାର ପ୍ରାଇସ ଟା କେତେ ରହୁଛେ? 4700। 4700 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଗୋଟେ ଲାଇଟ ରେ ରେଡ କମ୍ବିନେସନ ଅଛି। ଛୋଟ ଛୋଟ ଫୁଲ ପଡିଛେ ନା ବଡି ରେ? 3D pattern. ସମସ୍ତଙ୍କୁ ବଡ ଫୁଲ ପସନ୍ଦ ନାଇଁ ଲାଗେ। ହଁ। ଛୋଟ ଫୁଲ ରେ ବି ଏଇଟା ଅଛି। ଏଇଟା ହଉଛି ତାର ଆଁଚଲଟା। ଆଉ କେତେ ଫିନିସିଂ କାମ ବି ଅଛି। ଏଇଟା ମାତ୍ର 5200 ପଡବା। 5200 ଟଙ୍କାରେ। କପଡ଼ା ବି 120, 120 ଆସବା। ହଁ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ପାଟ ଧଡ଼ିରେ ଆସବା ଦେଖୁନ୍। ଏଇଟା ପାଟ ବର୍ଡର ରେ ଆସିଗଲା, ବର୍ଫି ଡିଜାଇନ ଉପରେ ନା? ହଁ। ବର୍ଫି ଡିଜାଇନ ଭିତରେ ଫୁଲ ଅଛି। ଏଇଟା ହଉଛି ତାର ଆଁଚଲଟା, ଆଉ ଏଇଟା ହଉଛି ତାର ବଡିଟା। ଫୁଲ ବଡିଟା। ଆଉ ଏତାର ପ୍ରାଇସ ଟା କେତେ ରହୁଛେ? ଏଇଟା ବି 5200। ଏଇଟା ବି 5200 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖୁନ୍, ଏଇଟା ଗୋଟେ ଡବଲ ବର୍ଡର ରେ ଆସିଗଲା। ଦେଖୁନ୍, ଡବଲ ବର୍ଡର ରେ ଏଇଟା ବହୁତ ସୁନ୍ଦର କଲେକ୍ସନ ଟି ଦେଖୁନ୍। ବ୍ଲାକ ରେ ସ୍କାଏ କମ୍ବିନେସନ ଅଛି। ବ୍ଲାକ ରେ ସ୍କାଏ ର କମ୍ବିନେସନ। ଆଁଚଲଟା ଦେଖୁନ୍, କେନ୍ତା ମସ୍ତ ଅଛି ଯେ ପୁରା ଏଇଟା। ଆଉ ବହୁତ ସାଇନିଂ, ପୁରା ପାଟ ବାଗିର ହିଁ ଲାଗବା ଏଇଟା। ଆଉ ଡିଜାଇନ ବି ପୁରା ୟୁନିକ ଅଛି। ଆପଣ ମାନେ ବହୁତ ଡିଜାଇନ ଦେଖିଥିବେ, ଏଇଟା ଗୋଟେ ବାକି ବହୁତ ସୁନ୍ଦର ଡିଜାଇନ ଟି ଆସିଗଲା ଦେଖୁନ୍। ଏଇଟା ଆସବା 6200। 6200 ଟଙ୍କାରେ କଲସି ହୁଡୁ ଆଉ ହାତୀର ମୁହୁଁର ଡିଜାଇନ ରେ ଅଛି ଏଇଟା। କେତେ ଫାଇନ ଅଛି ଦେଖୁନ୍। ହଁ। ଏଇଟା ଗୋଟେ ବି ଦେଖୁନ୍, କେତେ ବଢିଆ ଡିଜାଇନ ଆଉ କଲର ଅଛି ଯେ। ଏଇଟା ଗୋଟେ ବହୁତ ବଢିଆ ଲାଗବା ଦେଖୁନ୍। ଏଇଟା ହଉଛି ତାର ଆଁଚଲଟା ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଇଟା ଡବଲ ଚଢେଇ ଡିଜାଇନ ରେ ଏଇଟା ଅଛି ନା? ଆଉ ଘର ଡିଜାଇନ ହେଇକିନା ଟେରାକୋଟା ଅଛି। ଆଉ ତାର ପ୍ରାଇସ ଟା କେତେ ରହୁଛି? ଏଇଟା ବି 6200 ଆସବା। ଏଇଟା ବି 6200 ଟଙ୍କାରେ। ଏଇଟା ମାନେ 6200 ଆସବା। ଏଇଟା ସବୁ 6200 ର କଲେକ୍ସନ। ଲାଇଟ କଲର ଉପରେ ଅଛି ଦେଖୁନ୍। ଆଉ ଘରକେ ଆସବେ ବେଲେ ବି ଆଉ ବି ଡବଲ ବର୍ଡର ଅଛି, ଦେଖି ପାରବେ। ସବୁ ଘରକେ ଯେ ଭିଜିଟ କରବା କି କିଏ ଅନଲାଇନ ରେ କହିଲେ ବି, ଫଟୋ ମାଗଲେ ବି ମିଳିଯିବା ନା? ଏ ସବୁ 6200 ପଡବା। ଏଇଟା ସବୁ 6200 ର କଲେକ୍ସନ ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ସେ ନଙ୍ଗଲ ଚିହ୍ନରେ ଅଛି। ଏଇଟା ସେ ପୁରା ଉଆଁସ ଥିମ ରେ ଅଛି ନା କି? ଥିମ ରେ ଅଛି। ଏଇଟା ହଉଛି ତାର ଆଁଚଲଟା ଦେଖୁନ୍, ଝୁଟି ଡିଜାଇନ ରେ ବଡ ବଡ ଚଉଡ଼ା ବର୍ଡର ବି ଅଛି। ହଁ। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ ଟା କେତେ ରହବା? 6200। 6200 ଟଙ୍କାରେ ଏଇଟା ଆସି ଯାଉଛେ। ପୁରା ସାଇନିଂ ବର୍ଡର ବି ଆସୁଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ୱାଓ, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ତ ମାଛ ଧଡ଼ି ଅଛି ଆଉ କପଡ଼ା କେତେ ଫାଇନ ଅଛି ଦେଖୁନ୍। କପଡ଼ା ଦେଖୁନ୍, ପୁରା ଫାଇନ ଅଛି। ଏଇଟା ହଉଛି ତାର ଆଁଚଲଟା ନା? ଫିନିସିଂ କାମ ବି ଅଛି। ଆଉ ଫୁଲ ବଡିଟା ଟିକେ ମେହେନ୍ଦି ଧଡ଼ିରେ ଇହାଦେ ଖୋଜୁଛନ୍ ବି। ହଁ, ଏଇଟା ପ୍ରାଇସ ଟା କେତେ ଅଛି? 6500। 6500 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ ବି ଅଫିସିଆଲ ପ୍ୟାଟର୍ନ ଟେ ଦେଖୁନ୍। ଅଛି। ଅଫିସିଆଲ ପ୍ୟାଟର୍ନ ରେ ବହୁତ ସୁନ୍ଦର ଡିଜାଇନ ଟେ। ଏଇଟା ସାଇନିଂ ବର୍ଡର ରେ ଅଛି ନା? ସାଇନିଂ ବର୍ଡର ଅଛି। ଏଇଟା ହଉଛି ତାର ଆଁଚଲଟା, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଇଟା ଆଗୁ ଥାନ ଶାଢୀରେ ଆସେ। ଥାନ ଶାଢୀରେ, ଇହାଦେ ମାଛ ଧଡ଼ିରେ ଦେଇଛି। ଆଉ ଏଇଟା ପ୍ରାଇସ୍? 5500। 5500 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖିଦେମା, ଦେଖୁନ୍, ଏଇଟା ଗୋଟେ ଆସିଗଲା ସପ୍ଟା ଡିଜାଇନ ଉପରେ। ବକ୍ସ ପ୍ୟାଟର୍ନ, ସପ୍ଟା ଡିଜାଇନ। ମିଲନ ସପ୍ଟାରେ ଅଛି ନା? ହଁ। ଏଇଟା ହଉଛି ଦେଖୁନ୍ ତାର ଆଁଚଲଟା। ସପ୍ଟାରେ ଅଛି ସବୁ। ସପ୍ଟା ଡିଜାଇନ ରେ ଆଁଚଲ ବି ଲଦି ଦଉଛେ। ଅଛି, ହଁ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ପୁରା ୟୁନିକ ଡିଜାଇନ, ଲେଟେଷ୍ଟ କଲେକ୍ସନ ଟି ଆସି ଯାଇଛେ। ଆଉ ତାର ପ୍ରାଇସ୍ ଟା? କପଡ଼ା ବି ପୁରା ଫାଇନ ଆସବା। ପୁରା ଘରକେ ଭିଜିଟ କରୁନ୍ ଯେ ଆସି ପାରୁଛେ, ଆଉ କପଡ଼ା ପୁରା ଏନ୍ତା ଛିକିନା ନଉନ୍, କପଡ଼ା କ୍ୱାଲିଟି କେନ୍ତା ଅଛେ ଯେ। ଆଉ ଘରୁ ନେଇକିନା ଯିବେ ବୋଲେ ବଢିଆ ହେବା। ହଁ, ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 7500। 7500। ଏଇଟା ଗୁଟେ ଆସିଗଲା ଦେଖୁନ୍। ଏଇଟା ତ ସବୁବେଲେ ଦେଖା ହେସି, ତାର ତିନିଟା କଲର ଅଛେ। ଏଇଟା ତିନିଟା କଲର? ହଁ, ଏଇଟା ଏବେ ଏଇଟା ଆଭେଲେବଲ ଅଛେ। ହଁ। ଏଇ କଲରଟା, ବାକି ଦୁଇଟା ସରିଗଲାନ। ଏଇଟା ହଉଛେ ତାର ଆଞ୍ଚଲଟା ନା? ଏଇଟା 7000। 7000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବହୁତ ସୁନ୍ଦର କଲେକ୍ସନ ଟେ ଆସି ଡବଲ ବର୍ଡର ରେ। ଲହରୀ ସପ୍ଟା। ଲହରୀ ସପ୍ଟା ଦେଇଛି। ସିଙ୍ଗଲ ଲହରୀ ସପ୍ଟାରେ ଦେଖୁନ୍, ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଦେଖିଦେମା ଦେଖୁନ୍, ପୁରା ପାଟ ଡିଜାଇନ ମିତାଲ ଅଛେ, ଡବଲ ପାଟ ବାଗିର ଲାଗୁଛି। ଡବଲ ବର୍ଡର ରେ ସିଙ୍ଗଲ ଲହରୀ ସପ୍ଟା ଏଇଟା। ଏଇଟା ଆସିଯିବା 7000 ଆସିଯିବା। 7000 ଟଙ୍କା। ହଁ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଅଛି ଗ୍ରେ କଲର ରେ। ଏଇଟା ଗୋଟେ ନୂଆ କଲର ଟେ ଆସିଯାଇଛି ନା, ଡବଲ ସପ୍ଟାରେ। ଏଇଟା ମାଛ ଧଡ଼ିରେ ଅଛେ, ଡବଲ ଧଡ଼ି ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ଡବଲ ବର୍ଡର ଅଛି ଆଉ ମଝି ଏଇଟା ବାନ୍ଧ କାମ ହେଇଛି। ହଁ। ଆଉ ଉପରେ ଏଇଟା ଡବଲ ସପ୍ଟାରେ ଗ୍ରେ କଲର। ଏଇଟା ଗୋଟେ ପୁରା ୟୁନିକ କଲର ସାଙ୍ଗେ ପୁରା ୟୁନିକ ଅଛି। ଏଇଟା ପଡ଼ିଯିବା 7800। 7800 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ବହୁତ ବଢିଆ ଲାଗବା ପିନ୍ଧଲେ। ଏଇଟା ହଉଛେ ସିଙ୍ଗଲ ସପ୍ଟା, ୟୁନିକ ଡିଜାଇନ ସପ୍ଟା ପୁରା। ପୁରା ୟୁନିକ ଡିଜାଇନ। ଏଇଟା ହଉଛେ ଆଞ୍ଚଲଟା ତାର, ଡବଲ ମୟୂର ଝୁଟି କାମ ହେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ନର୍ତ୍ତକୀ ଡିଜାଇନ ଉପରେ ଅଛି। ଆଉ ତାର ପ୍ରାଇସ୍ ଟା? 7800 ପଡବା। 7800 ଟଙ୍କାରେ। ଆଜି ତ ଆପଣ ମାନଙ୍କର ଲାଗି ପୁରା ସାବିତ୍ରୀ ସ୍ପେଶାଲ, ପୁରା ନୂଆ ନୂଆ କଲେକ୍ସନ ବାରି ବାରି ଅନା ହେଇଛେ। ଦେଖୁନ୍, ସ୍କାଏ ଧଡ଼ିରେ ରାମା ଗ୍ରୀନ ଅଛି। ଆଉ ଏଇଟା ଗୋଟେ ୟୁନିକ ଡିଜାଇନ। ପୁରା ୟୁନିକ ଡିଜାଇନ ସପ୍ଟା ବି, ୟୁନିକ କଲର ବି, ଏନ୍ତା କଲର ନା ଆସେ। ରାମା ଗ୍ରୀନ ରେ ସ୍କାଏ ର ଧଡ଼ି ଆସବା। ଏଇଟା ଗୋଟେ ପୁରା ୟୁନିକ ଅଛି ଦେଖୁନ୍। ଇ କଲର କମ୍ବିନେସନ ଆଉ ଇ ଡିଜାଇନ ତ ଆପଣ ମାନେ କାହିଁ ବି ଦେଖି ନାଇଁ ଥିବେ। ଏଇଟା ଫାର୍ଷ୍ଟ ଟାଇମ ଲାଗି ଆମେ ସରସ୍ୱତୀ ହ୍ୟାଣ୍ଡଲୁମ ରୁ ଦେଖୁଛୁ। ଆଉ ତାର ପ୍ରାଇସ୍ ଟା କେତେ ଟଙ୍କା ପଡୁଛେ? ଏଇଟା ବି ସେ 7800। 7800 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଜାଗର ଡିଜାଇନ ଉପରେ ଅଛି ନା? ଅଛି, ହଁ। ଏଇଟା ଗୋଟେ ମସ୍ତ ଲାଗବା ଦେଖୁନ୍। ଏନ୍ତା ଓ କଲେକ୍ସନ ମାନେ ଦେଖୁନ୍, ଆଜି ପୁରା ଆପଣ ମାନଙ୍କର ଲାଗି ଡିଜାଇନର ଡିଜାଇନର କଲେକ୍ସନ ଅନା ହେଇଛେ। ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲଟା ଅଛି ଦେଖୁନ୍। ଫୁଲ ଆଞ୍ଚଲଟା କେନ୍ତା ବଢିଆ ଲାଗୁଛେ। ଦୁହି ଆଡେ ମୟୂର ଆଉ ଭିତରେ କଲସ ଅଛି। ହଁ, ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ପୁରା ଡିଜାଇନର ଡିଜାଇନର କଲେକ୍ସନ ମାନେ। ଆଉ ଇତାର ବ୍ଲାଉଜ ପିସ୍ ରେ ବି ୱାର୍କ। ପିସ୍ ରେ ବି ୱାର୍କ ଆସବା। ୱାଓ, ଦେଖୁନ୍ blouse piece work, unique design ସାଙ୍ଗେ ବ୍ଲାଉଜ ପିସ୍ ୱାର୍କ। ଏଇଟା ପଡବା 8300। 8300 ଟଙ୍କାରେ। ଆଉ ତାର ବର୍ଡର ଡିଜାଇନ ଟା ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ, ଦେଖୁନ୍। ବହୁତ ଫିନିସିଂ ଆଉ ବହୁତ ଫାଇନ ଅଛି। ଏଇଟା ଗୋଟେ ତାର ଅଲଗା ଡିଜାଇନ ଆସିଯିବା ଦେଖୁନ୍। ହେଇ ଟାଇପ ରେ ଅଛି, ଅଲଗା ଡିଜାଇନ ଆସିଯିବା। ଏଇଟା ଗୋଟେ ବହୁତ ଏଇଟା ବି ସେଇ ସେମ୍ ଆଞ୍ଚଲ ଅଛି। ଏଇଟା ସେମ୍ ଆଞ୍ଚଲ ଅଛି ପୁରା। ହଁ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ଗୋଟେ ଦେଖୁନ୍ କେନ୍ତା ୟୁନିକ ଡିଜାଇନ ଟେ ଅଛି। ଆପଣମାନଙ୍କୁ କଲେକ୍ସନ ମାନେ କେନ୍ତା ଲାଗୁଛି ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଦେଖୁନ୍ କେତେ ଏଇଟା ବ୍ଲାଉଜ ପିସ୍ ୱାର୍କ ରେ ଫୁଲ ପୁରା ସେ ଶାଢୀ ଡିଜାଇନ ର ୱାର୍କ ଦେଇଛି ନା? ହଁ। ଆଉ ତାର ପ୍ରାଇସ୍ ଟା? ଏଇଟା ବି ହେଇ 8300 ପଡବା। 8300 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍ ଡବଲ ସପ୍ଟାରେ। ଏଇଟା ଗୋଟେ ବହୁତ ବଢିଆ ଲାଗବା ଡବଲ ସପ୍ଟାରେ। କପଡ଼ା ପୁରା କେତେ ପାଲିଶ ଆସବା ଦେଖୁନ୍। ଆଉ ପାଟ ଡିଜାଇନ ର ପୁରା ଆଞ୍ଚଲ ଦେଇ ଦଉଛେ ନା? ଦେଇ ଦଉଛେ। ହଁ। ଆଉ ଏତାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା। ଏତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ଆସିଯିବା 8300। 8300 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଏଇଟା ସିଙ୍ଗଲ ଧଡ଼ିରେ ଆସବା, ତିନ୍ ଲାଇନ ସପ୍ଟା ଆସବା। ତିନ୍ ଲାଇନ ସପ୍ଟା ପ୍ଲସ୍ ଏଇଟା ସିଙ୍ଗଲ ବର୍ଡର ରେ ତିନ୍ ଲାଇନ ସପ୍ଟା। ତିନ୍ ଲାଇନ ସପ୍ଟା। ଏଇଟା ଦେଖୁନ୍, ପୁରା ତାର ଆଞ୍ଚଲଟା ତ ପୁରା ପାଟ ହିଁ ହେ, ପାଟ ଲେଖିନ୍ ହିଁ ଲାଗବା ପୁରା। ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 8500। 8500 ଟଙ୍କାରେ ଆସି ଯାଉଛେ। ପର୍ପଲ କଲର ରେ ନା? ପର୍ପଲ କଲର, ଲାଇଟ କଲର ଆଉ ମେହେନ୍ଦି କଲର କମ୍ବିନେସନ ରେ ଅଛି। ଏଇଟା ଡବଲ ବର୍ଡର ରେ ଡବଲ ସପ୍ଟା। ଏଇଟା ହଉଛେ ଆଞ୍ଚଲଟା, ସିଙ୍ଗଲ ମୟୂରରେ ଅଛି ଆଞ୍ଚଲ। ଆଉ ଏଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 8500। 8500 ଟଙ୍କାରେ ଏଇଟା ବି ଆସି ଯାଉଛେ। ଏଇଟା ବି ସିଙ୍ଗଲ ଧଡ଼ିରେ ଆସବା, ମାଛ ଧଡ଼ି, ତିନ୍ ଲାଇନ ସପ୍ଟା ଆସବା। ଆଉ ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ପୁରା ପାଟ ମିତାଲ, ବର୍ଡର ବି ପାଟ ଆଉ ଆଞ୍ଚଲ ବି ପାଟ ଡିଜାଇନ ଦେଇଛେ ନା। ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 9000 ପଡବା। 9000 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଦେଖୁନ୍ କଲେକ୍ସନ। ଏଇଟା ହାର୍ଟ ଡିଜାଇନ ସପ୍ଟାରେ ଦେଇଛେ। ହଁ। ସପ୍ଟା ଡିଜାଇନ ର କଲେକ୍ସନ ମାନେ ଆଜିକାଲି ପୁରା ୟୁନିକ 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 ଦଉଛି। ଆସି ଯାଉଛେ ଦେଖୁନ୍, ବହୁତ ବଢିଆ ଲାଗବା ଏଇଟା। ଆଉ ଏଇଟା ହଉଛେ ତାର ଫୁଲ ବଡିଟା, ଏଇ ପିନ୍ଧଲେ ତ ଏଇଟା ଗୋଟେ ମସ୍ତ ଲୁକ୍ ଆସବା ପୁରା। କଲରଟା କେତେ ବଢିଆ ଲାଗୁଛେ। ଏଇଟା ଆସିଯିବା 9500। 9500 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛେ। ଆଉ କେତେ ସାଫ କାମ ହେଇଛେ, ମୁଇଁ ଆପଣଙ୍କୁ ଜୁମ୍ କରି ଦେଖେଇ ଦଉଛେ, ଦେଖୁନ୍, ବହୁତ ସାଫ କାମ ହେଇଛେ, ପୁରା ଲାଗି ଲାଗି କାମ ଅଛେ, ପୁରା ବାରିକ କାମ ଅଛେ ଦେଖୁନ୍। ତାପରେ ଏଇଟା ଗୁଟେ ଆସିଗଲା, ଏଇଟା ତ ଏଇଟା ତ ଫେର୍ ସେ ଷ୍ଟାର ଶାଢୀ ଆସିଗଲା, ଯେନ୍ଟା ଭିଡିଓରେ ଫେର୍ ମାଗି ବସିଥିଲେ, ହେଥିଲାଗି ଫେର୍ ଥରେ ଦେଖେଇ ଦଉଛେ। ଏଇଟା ତ ସବୁବେଲେ ଡିମାଣ୍ଡ ରେ ଥିସି ନା। ଏଇଟା ଲାଷ୍ଟ କଲେକ୍ସନ ହେ। ଏଇଟା ହଉଛେ ଭିଡିଓର ଲାଷ୍ଟ କଲେକ୍ସନ। ଦେଖୁନ୍, ଲାଷ୍ଟ କଲେକ୍ସନ ପୁରା ୟୁନିକ ଡିଜାଇନ ର। ଏଇଟା ତ ଆମେ ଭିଡିଓ ଷ୍ଟାର୍ଟ କଲା ବେଲେ ଏଇ ଶାଢୀଟା ବହୁତ ଡିମାଣ୍ଡ ଥିଲା। ଏଇଟା ଗୁଟେ ୟୁନିକ ଡିଜାଇନ ର ଶାଢୀଟେ ଆସି ଯାଇଛେ। ଏଇଟା ତ ଆମର ୟୁଟ୍ୟୁବ ଯେତେବେଲେ ଫାଷ୍ଟ ଚଲୁଥିଲା, ସେ ଟାଇମ ରେ ଏଇ ଶାଢୀ ବି ଚଲୁଥିଲା ବେଶୀ। ଏଇଟା ୟୁଟ୍ୟୁବ ର ଫାଷ୍ଟ କଲେକ୍ସନ। ହଁ, ସରସ୍ୱତୀ ହ୍ୟାଣ୍ଡଲୁମ ର ଯେନ୍ ପୋଷ୍ଟର ମରା ହେଇଛେ, ଏଇ ଶାଢୀଟା ହି ହେ। ଏଇଟା ପିଙ୍କ ରେ ଅଛେ, ରେଡ କମ୍ବିନେସନ ଅଛେ, ଆଉ ପୋଷ୍ଟର ରେ ବ୍ଲୁ ରେ ଅଛି। ଏଇଟା ବ୍ଲାଉଜ ପିସ୍ ୱାର୍କ ରେ ନା? ୱାର୍କ ଆସବା। ହଁ। ଆଉ ଏଇଟା ହଉଛି ତାର ଆଞ୍ଚଲଟା, ଆଉ ଫୁଲ ବଡିଟା ଟିକେ ଦେଖିଦେମା। ସିଙ୍ଗଲ ବାନ୍ଧରେ ଆଞ୍ଚଲ ଅଛି, ଦେଖୁନ୍। ଆଞ୍ଚଲ ଅଛି, ଆଉ ଷ୍ଟାର ସପ୍ତାରେ ହିଁ ଅଛି। ଏଇଟା ଷ୍ଟାର ସପ୍ତାରେ, ଏଇଟା ଦେଖୁନ୍, ଇନୁ ଅଛି ଡବଲ ହାତୀ, ଡବଲ ହରିଣ, ଡବଲ ସିଂହରେ। ଆଉ ଉପରେ ଅଛି ଏଇଟା ନର୍ତ୍ତକୀ ମାନେ ଅଛନ୍ ନାଇଁ? ହଁ, ପରୀ ବାଲା। ହଁ, ହଁ। ନର୍ତ୍ତକୀ। ଏଇ ତାର ପ୍ରାଇସ୍ ଟା କେତେ ପଡୁଛେ? ଏଇଟା 10,500 ପଡବା। 10,500 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଲିଯିବା। ଏନ୍ତା ତ ଇନୁ ବହୁତ ସାରା କଲେକ୍ସନ ଅଛେ। ଥରେ ଖାଲି ଆପଣ ମାନେ ସରସ୍ୱତୀ ହ୍ୟାଣ୍ଡଲୁମ କେ ଭିଜିଟ କରୁନ୍, ଇନୁ ଆପଣଙ୍କୁ A to Z ସବୁ କଲେକ୍ସନ ମିଲିଯିବା। ଆଉ ପୁରା ଏଫୋର୍ଡେବଲ ପ୍ରାଇସ୍ ରେ ମିଲିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସିଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମୁଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।